ଏଟା ଦେଧରା ବାହାରି ଗଲୁ ନ, ଦେଖିପାରୁଥିବେ ଅଜୁ ସାନେ ହାଇ କରିଦେଲୁ ଅଜୁ। ସାଇକେଲ ଏକ୍ସଚେଞ୍ଜ କରିଛୁଁ, ଇଟା ଯାଉଛୁଁ। ବନାଧୁର ପଲେଇ ଆଇଲୁ ନ ଭାଇ ଲାଗୁଛେ। ଇଟା ଦେଖିପାରୁଥିବେ, ଏକ୍ସଚେଞ୍ଜ କରିଛୁଁ, ଭାଇ ଚଲଉଛେ। କେନ୍ତା ଲାଗୁଛେ? ପୁରା ମସ୍ତ ଲାଗୁଛେ। ପୁରା ରଁ ରଁ କରୁଛେ ସାଇକେଲ। ରଁ ରଁ କରୁଛେ କେଁ? ଠିକ୍ ଅଛେ। ତ ଗାଇସ୍, ଆମେ ଇଟା ଆସିଗଲୁ ନ, କେନ୍ ଗାଁ ଆଡ଼େ ରେ? ଗସ୍ତିଡିହି ଗାଁ ନି। ତ ଇଟା ଗସ୍ତିଡିହି ପାଖକେ ପଲେଇ ଆଇଲୁ ନ, ଲଖମରା ଡେଗି କରି ଆସବାର୍ ପଡ଼ସି। ତ ଲଖମରା ଯେନ୍ ନଏଦ୍ଟା ଅଛେ, ଡେଗି କରି ଆସ୍ଲୁ ନ, ପୁରା ଟାଙ୍ଗେ ହେଲା, ଜହନି ହେଲା, ପୁରା ଡେଗି ଦେଲୁ। ଆଉ ଇଟା ପଲେଇ ଆଇଲୁ ନ ଗସ୍ତିଡିହି ପାସ୍କେ, ଇଟା ରୁଡ଼େ ରୁଡ଼େ ଯାଉଛୁଁ। ଦେଖି ଆସିଗଲୁ ନ ଆମର ଗ୍ୟାଙ୍ଗ, ହାଇ ଟିକେ କରିଦିଅ। ଇହାଦେ ଯିମୁ ଧୁଲା ଛିଟା, ପୁରା ଧୁଇଲ ହେଇଯିବା, ଚିନ୍ତା ନାଇଁ କର। ତ ଡାଇରେକ୍ଟ ଦେଖାମି ତମକେ ମନ୍ଦିର ନ, ଚାଲ, let's go. ତ ଗାଇସ୍, ଇଟା ଗସ୍ତିଡିହି ପଲେଇ ଆଇଲୁ ନ। ଆଗରେ ଏଟା ସାଙ୍ଗମାନେ ଗୁଡ଼ା ସବୁ ମିଲି ଯାଇଛନ୍, ଯେନ୍ଟା କି ଅନନୋନ୍ ପର୍ସନ୍ ଭଲ୍ ଲାଗୁଛେ, ତାଙ୍କର ସାଙ୍ଗେ ଯୋଉ ନେବ କାମ ବୋଲଲେ ବୋଲେ ଯିମା ଚାଲ ବୋଲଲେ। ଏଟା ସୁଲଖିପଡ଼ାର ହିରୋ ମାନେ ଦେଖୁଛ, ଯାଉଛନ୍। ଆମେ ଯାଉ ତ, ଆମେ ସାଙ୍ଗିଲା ଯିମୁ ବୋଲଲୁ, ଭଲ୍ ଲାଗୁଛେ। କେନ୍ ଗାଁର ହୋ ତମେ? କେନ୍ ଗାଁ? ଦଲ୍ଦିପାଲିର। ଆମେ ସରେକେଲାର। ତ ଗାଇସ୍, ପୁରା ବହୁତ ଟିକେ ଅଥା ହେଇଗଲୁ ନା, କାହିଁକି ବହୁତ ବଡ଼ ଚଢ଼ାନଟେ ପଡ଼ିଥିଲା, ଏଇଟା ଦେଖିପାରୁଛ ତ। ତ ଏଇଟା ଫାଇନାଲି ପହଞ୍ଚି ଆଇଲୁ ନ ଇଆଡ଼କେ। ଆଗକେ ଗଲେ ଦେଖେଇଦେମି, ଖାଲି ଭିଡ଼ ଚେକ୍ କରବ, କେତେ ଭିଡ଼ ଥିବେ ଯେ। ତ ଚାଲ, ସାମନାରେ ମୁଇଁ ଦେଖଉଛେଁ। ତ ଗାଇସ୍, ଭିଡ଼ ଚେକ୍ କରିପାରୁଥିବେ, ଏଇଟା bike stand and four wheeler stand ବି ଅଛି ଇଆଡ଼େ। ଭିଡ଼ ଦେଖ ଗାଇସ୍, ପାଗଲ ହେଇଯିବ ପୁରା ପାଗଲ। ତ ଚାଲ ଆଗକେ ଯିମା, ନେକ୍ସଟ ସାମନାରେ ଯେନ୍ଟା ଅଛେ ସିଆଡ଼କେ ଯିମା। ଚାଲ ମନ୍ଦିର ସାଇଡ୍ ଦେଖେଇଦେମି, let's go. Guys, ଆମର ଦେବଧରା ନ ଯେନ୍ଟା ନୂଆ ମନ୍ଦିର ଖାଲି କୁମ୍ ପୂଜା ହେଇଛେ, ତ ସେ ମନ୍ଦିରକେ ମୁଇଁ ଦେଖାବାର୍ ଲାଗି ଚେଷ୍ଟା କରମି। ତ ଇଟା ଯାଉଛୁ ମନ୍ଦିର ସାଇଡ୍, ତ ଦେଖାମି, ପୁରା ଭଲ୍ କରି ଦେଖିବେ, କେନ୍ତା କେନ୍ତା ଅଛି ସବୁ ଜାଗା ଦେଖିପାରବେ। ତ ଭିତର ତ ଲକ୍ କରା ହେଇଥିବା ବୋଧେ। ନାଇଁ, ନାଇଁ, ଲକ୍ ନାଇଁ କରା ହିଁ, ପୁରା ଏଣ୍ଟ୍ରି ମାରମା। ତ ଏଇଟା ଦେଖିପାରୁଥିବେ ସିନ୍, ଖତରନାକ ଭ୍ୟୁ। ଯେତେବେଲେ କୁମ୍ ପୂଜା ହେଇଥିଲା, ମସ୍ତ ଲାଇଟିଂ ଫାଇଟିଂ ଥିଲା, ମସ୍ତ ଲାଗେ। ବ୍ୟାକ୍ ସାଇଡ୍ରେ ଦେଖିପାରୁଥିବେ ମନ୍ଦିର ଏଟା ବନା ହେଇଛେ, ଖାଲି କୁମ୍ ପୂଜା ହେଇଛେ, ବାକି ବହୁତ ଭଲ ଲାଗିଥିଲା। କୁମ୍ ପୂଜା ଦିନେ ଆସିଥିଲୁ ଆମେ। ଏଟା ଅଛି ଦେବଧରାରେ, ଦେଖିପାରୁଥିବେ ଏଇଟା ମନ୍ଦିର। ତ ସବୁଆଡ଼କେ ପୁରା ସିନେମାଟିକ୍ ସଟ୍ ଟେ ନଉଛେଁ, ଚାଲ ଦେଖବ। But when there's no hope hiding, no chance concealing what deep down I felt. ତ ଏଇଟା ପହଞ୍ଚି ଆସିଛୁ ମନ୍ଦିର ଆଡ଼କେ, ଅଜୁ ସାନେ ଏଇଟା ବୁଲୁଛୁ। ଭଲ୍ ଲାଗୁଛେ କି ନି ଓ ଜାଗା? ଏଟା କାଣା ରେ? ଏଟା ଗଛ ଯୋଗା ହେଇଛେ। ଗଛ ଯୋଗା ହେଇଛେ, ଇଆଡ଼କେ ଦେଖିପାରବେ ପୁରା ଶାଗୁଆ ଶାଗୁଆ ଦିଶୁଛେ ମସ୍ତ। ଯେତେବେଲେ ମନ୍ଦିର ବନି ସାରବା ଆଉ ଇଆଡ଼େ ଯେନ୍ ଗଛ ମାନେ ଟିକେ ବଡ଼ ବଡ଼ ହେଇଯିବା କି ନି, ଶାଗୁଆ ଦିଶବା, ଦିଲ୍ ଖୁସ୍ ହେଇଯିବା ଦେଖିକିରି। ମନ୍ଦିର ବନି ସାରଲେ କାଣା କହେସନ୍ ଯେ ମନ୍ଦିର ପ୍ରତିଷ୍ଠା ଯେବେ ହେବା, ଟ୍ରାଏ କରବେ ଆସବାର୍ ଲାଗି। ମୁଇଁ ତ ନି କହବାର୍ ଯେ ପୁରା ଆସବେ, ଜବରଦସ୍ତି ନାଇଁ କହବାର୍, ଟ୍ରାଏ କରବେ ଆସବାର୍ ଲାଗି, ବହୁତ ଭଲ୍ ଲାଗ୍ବା। ତ ଚାଲ, ପୁରା ଯେନ୍ ଆମର୍ ଶିବ ମନ୍ଦିର ଅଛେ ସିଆଡ଼କେ ଦେଖାମି, ଭ୍ୟୁ ବି ମସ୍ତ ମିଲବା। ଆମର୍ ଦେବଧରା ଯେନ୍ଟା ଦରହା, ଦେବଧରା, ସେ ଦରହାର ବି ସବୁ ଭ୍ୟୁ ନେମା। Let's go. ତ ଗାଇସ୍, ଆମେ ଏଟା ବାହାରଲୁ ନ ମନ୍ଦିର ନୁ, ଇ ମନ୍ଦିର ଏଟା ପୁରା କମ୍ପ୍ଲିଟ୍ ନି ହେବାର୍ ତେନ୍। ତ ମନ୍ଦିର ନୁ ଏଟା ବାହାରି ଗଲୁ, ସୁଟିଂ ଫୁଟିଂ ଟିକେ ଯେନ୍ଟା ଥିଲା କଲୁ, ଫଟୋ ସୁଟ୍ ବି ହେଲୁ, ସୁଟିଂ କରି କରି ବାହାରଲୁ। ଏଟା ଆସୁଛି। ତ ଏଟା ଏଇ ରାସ୍ତାରେ ଯାଉଛୁ, ସର୍ଟକଟ୍ ଟିକେ ପଡ଼ବା। ତ ଆଗରେ ବ୍ଲଗ୍ କଣ୍ଟିନ୍ୟୁ କରମା, ନୋ ଟେନସନ୍। ହର ହର ଶମ୍ଭୁ ଶମ୍ଭୁ। ହର ହର ଶମ୍ଭୁ ଶମ୍ଭୁ। ఆనందమానంద కమలే వసంతం ఆనందకందం హృతపాపవృందం. ଏଇଠି ଚେକ୍ କରିପାରୁଥିବେ, ଏଇଟା ଦେବଦରାମର ଶିବ ମନ୍ଦିର। ତ ଇଆଡ଼େ ପୂଜା କରବାର୍ ଲାଗି ଲାଇନ୍ ଦେଖିପାରୁଥିବେ। ସବୁଆଡ଼େ ଭିଡ଼, ବହୁତ ଭିଡ଼। ଶିବରାତ୍ରି ଦିନେ ଖାସ୍ କରି ବହୁତ ଭିଡ଼ ହେସନ୍। ତ ଚାଲ, ଆମେ ଯିମା ଏଥିରେ ଦରହା ଆଡ଼େ। ତ ଭିଡ଼ିଓରେ ବନି ରହ, ମୁଇଁ ଆଗକେ ତମକେ ମାନକେ ଦେଖଉଛେଁ। ଭିଡ଼ କେତେ ଅଛନ୍ ଚେକ୍ କରିପାରୁଥିବେ। ତ ଆମେ ଏଟା ଯାଉଛୁଁ ଦରହା ଆଡ଼େ। ଆସ, ତମକେ ଦେଖାମୁ ଯାତ୍ରା। ଚାଲ, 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 ଯିମା ଚାଲ, କିଛି ନି ହୁଏ ହେତ୍କି। ଧୁଇ ଦେମା ନ। ନା, ଧୁଇ ଦେମା। ହାତ ତଲ୍ କର। ପଡ଼ିଗଲା। କିଛି ନାଇଁ, କିଛି ନାଇଁ। ହାଲତ ଖରାପ ହେଇଗଲା। ନେକ୍ସଟ, ଇଆଡ଼େ ଦେଖା। ତ ଚାଲ। ତ ଏଟା ଦେଖିପାରୁଥିବେ, ବହୁତ ମଜା ଲାଗୁଛେ ଏଖୁରି। ଇଟା ଅଛି ଇଆଡ଼େ ଟୁଙ୍ଗୁ, ଯେନ କି ମୁଇଁ ଛୁଆ ବେଲେ ବସିଥିନି ଇନକା। ତ ଯେହିଁ ଆସ, ଇଟା ଧରିଥିବାର କଥା ପେନ୍ ବୋତଲ, କାହିଁକି ବହୁତ ଖରା ହଉଛେ। ଦେଖିପାରୁଥିବେ, ପୁରା ପ୍ରଚଣ୍ଡ ଖରା ଏ। ତ ଖରାର୍ ଲାଗି ତ ଯେନ୍ତା ହେଲେ ୱାଟର୍ ବଟଲ୍ ରଖବାର୍ ଦରକାର। ତ ପେନ୍ ବୋତଲ ଯେହିଁ ଗଲେ ଧରିକରି ଯିବେ। ଯଦି ମାଉଣ୍ଟେନ୍ ଟ୍ରିପ୍ ଏ ବେଲେ ତ ଭଲ୍ କଥା, ଧରିକରି ଯେହିଁ ଗଲେ ବି, ଇହାଦେ ଖେତ୍କେ ଖଲାକେ ଗଲେ ବି ଧରିକରି ଯିବାର୍ କଥା। ତ ଏଇଟା ଭାଇ ଗୁଟେ ଅଛନ୍। କେନ୍ ଗାଁର ଭାଇ ତୁମେ? ନୂଆଗାଁର। ଏଇଟା ନୂଆଗାଁର ଭାଇଟେ ଆସିଛନ୍, ଆମର୍ ସାଙ୍ଗେ ଯାଉଛନ୍। ତ ଭଲ୍ ଲାଗୁଛେ। ତ ଆଗକେ ଚାଲ, ଦେଖଉଛେ ମୁଇଁ। ଇଆଡ଼େ ପାପା କି ପରୀ ମାନେ ଅଛନ୍ ଏଇଟା। ବା ଶୁନି ସୁନା ପକାଲେ ହୁଡ଼ି ଦେବେ ଦି ଚାର୍। ପେନ୍ ପୁନା ସବୁ ଶୁଖିଗଲାନ, ଦେଖଉଛେଁ ତମକେ। ତ ଗାଇସ୍, ଇଟା ଇଆଡ଼େ ଗାଧୁଛନ୍, ତ ଭାଇମାନେ ପରେ ଡେଗବେ ବେଲେ ଦେଖାମି ତମକେ ବ୍ଲଗ୍ରେ। ବହୁତ ମଜା ଲାଗ୍ବା, କେନ୍ତା ଗାଧସୁ ଆମେ। ଟିକେ ଉଦୁରଚା କି ନାଇଁ, ଉଦୁରଚା ପିଲା କି ନି ବେଲେ କେନ୍ତା ଗାଧସୁ ଟିକେ ଦେଖେଇଦେମି। ତ ସିଆଡ଼େ ରେଡି ହେଲେନ, ଇଆଡ଼େ ଦେଖିପାରବେ, ଏଟା ରେଡି ହେଇଗଲେନ, ଡେଗବେ ଇହାଦେ ଦେଖ। Let's go! ୟା, ଡେଗି ଦେଲେ ଦେଖ, ଜୁବୁଲ କରଲା। ତ ଅଛ କେଁ, ଆଉ ଅଛ କେଁ, ଡେଗ। ତ ହେଟା ଆଉ ଗୁଟେ ଭାଇ ଡେଗବେ, ଇଟା ରେଡି ହେଲେନ। माउंटेन ड्यू डर के आगे जीत है। Let's go, ଚଲ। ଓଏ। ଡେଗି ଦେଲେ ଦେଖ ପୁରା, ଓ କେନ୍ତା ମଜା ଲାଗୁଥିବା ସେମାନେ ଜାନିଥିବେ। ଇଆଡ଼େ ବି ସୁଟିଂ ସୁଟିଂ ଚାଲିଛେ, ସିଆଡ଼େ ବି ଗାଧବାର୍ ଲାଗି ଏଟା କାଁ ଟଙ୍ଗ ଉପରେ ଅଛନ୍। ତ ଇହାଦେ ଚାଲ ଯିମା ଆଗକେ, ଆଉ କାଣା କାଣା ଦେଖମା ଯେ।